ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ବଲା, ଏ ମୋର ଭାବର ବୁଲା ଚକା ଡୋଲା ଗୋ, ଏ ନନ୍ଦର ବଲା। ଏ ମୋର ଭାବର ବୁଲା ଚକା ଡୋଲା ଗୋ, ଏ ନନ୍ଦର ବଲା। ଆର୍ କାଁ ହେଲା ଯେ ଡାକୁଥିଲ, କାଁ ହେଲା ଯେ ଡାକୁଥିଲ, କାଁ ହେଲା ଯେ ଡାକୁଥିଲ? ଏ ମତେ ଖୁଲି କହ ସୁନା ପିଲା, ହଏ ଗୋ ମତେ ଖୁଲି କହ ରୋଜା ପିଲା। ମୋର ଭାବର ବୁଲା ଚକା ଡୋଲା ଗୋ, ଏ ନନ୍ଦର ବଲା। ମୋର ଭାବର ବୁଲା ଚକା ଡୋଲା ଗୋ, ଏ ନନ୍ଦର ବଲା। ମାମୁଁ ଗୋ, ପିଲା ଯଦି ତାର ଆତ୍ମାର କଥା କହିଦେବା ବଏଲେ, ଇ ହଜିଥିଲେ ଖୁଜି ଦେମି ଗୋ ବାବୁ, ଭାଙ୍ଗିଥିଲେ ଯୁଡ଼ି ଦେମି, ମୋର ଧନ ଗୋ, ଭାଙ୍ଗିଥିଲେ ଯୁଡ଼ି ଦେମି। କିନି ସାରଥି ବାବୁ ଗୋ, ମତେ ଡାକ ଦେଲ କାଁ କରି, ମୋର ଧନ ଗୋ, ଡାକ ଦେଲ କାଁ କରି? ହଜିଥିଲେ ଖୁଜି ଦେମି ଗୋ ବାବୁ, ଭାଙ୍ଗିଥିଲେ ଯୁଡ଼ି ଦେମି, ମୋର ଧନ ଗୋ, ଭାଙ୍ଗିଥିଲେ ଯୁଡ଼ି ଦେମି। କିନି ସାରଥି ବାବୁ ଗୋ, ମତେ ଡାକ ଦେଲ କାଁ କରି, ମୋର ସୁନା ଗୋ, ଡାକ ଦେଲ କାଁ କରି? ଆର୍ ଖୁଲି କରି କହ ମତେ, ଖୁଲି କରି କହ ମତେ, ଖୁଲି କରି କହ ମତେ। ମାମୁଁ ଗୋ, ଏ କୁନା ବଲେ ଆଜି କାଣା ହେଲା? ହେ ଗୋ କୁନା ବଲେ ଇଟା କାଣା ହେଲା? ମୋର ଭାବର ବୁଲା ଚକା ଡୋଲା ଗୋ, ଏ ନନ୍ଦର ବଲା। ମୋର ଭାବର ବୁଲା ଚକା ଡୋଲା ଗୋ, ଏ ନନ୍ଦର ବଲା। ଆଗୋ ଦୂତିକା ବଇଲେ ନନ୍ଦତନଜ, କି କାର୍ଯ୍ୟ ସୁମରିଲ ମତେ ଆଜ? ଆହା ଶ୍ରୀକୃଷ୍ଣ ବନନ୍ତି ଜାଣ ନାହିଁ କି, ରଙ୍ଗ ରଙ୍ଗ ବତାଳ ଚଢ଼ିକି ଯେ ଗୋପାଳୁଣୀ ତୁଲେ ମୁଇଁ। ଆର୍ କଲି ନାଗି ରସ ଯେ ବସ ଦୂତିକା ଗୋ ସଜନୀ। ମତେ ଗୋପୀଏ ଚିହ୍ନିଲେ ନାଇଁ ଗୋ ଦୂତିକା। ହେ କି ସଜନୀ? ହେ କି କଳାଗାନ ବାପା। ଆଜି ତମକୁ ଗୁଟେ ମନର କଥାଟେ କହେବା ଲାଗି ଡାକିଛେ। ଏ ମା, ତୁମର ମନର କଥା କହେବ? ହଁ, ହଁ। କାଣା ଭାବିଛ କି, କାଁ ଅସୁବିଧା ହେଇଛେ ଗୋ ବା? ମୁଇଁ ଆଜି ଘୋର ବିପଦରେ ପଡ଼ି ଯାଇଛେ ଗୋ। ଏ ମା, ବିପଦରେ ପଡ଼ିଛ? ତୁମେ ନି ରକ୍ଷା କଲେ ରକ୍ଷା କବା ଲାଗି ଆର୍ କେହି ନାଇଁ। ଦେଖିଆ ଗୋ, ମଶାର ମୁଆଁ ମୁଇଁ ପରା ରକ୍ଷା କରି ପାରମି। ଆମେ ନାଇଁ କଲେ ଆର୍ କେହେ ନାଇଁ ରେ ମା। କାଁ ବିପଦ ପଡଲା ଗୋ? ଦୂତୀ ଗୋ, କାଁ ବିପଦ ପଡ଼ିଛ ବୋଲଛ? କହ। ମୋର୍ ଦାଦା ଗୁଟେ ଆସିକିରି ବହୁତ ବଲେ ଫରମାଇଶ କରିଛ ଯେ ଦୂତୀ ଗୋ, ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ଏ ମା ଗୋ, ଏ ବା, ମୋହରା ନାଇଁ ଖାଇବୁ, ବିଷ ପଛେ ଖାଇବୁ ଆର୍ ମୋହରା ନାଇଁ ଖାଇବୁ। ନା ଗୋ ମାମୁଁ। ଦୂତୀ ଗୋ, ଏ ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେ ମୁଇଁ। ଧନ, ମୁଇଁ ତ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ଏ ସତ ନାଇଁ ପାଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ସତ ନାଇଁ ପାଏଲେ ସପୁର ମୁହିଁକେ ମରି ଯିମି ଗୋ ମୁଇଁ। ଦୂତୀ ଗୋ, କାଣା ହେଇଛେ ଜାନିଛ କେଁ? କାଣା ଗୋ ବା? ଆଗୋ ବୀଣା ଜିଣା ବଚନ ତାର। ବୟସରେ ଅଳ୍ପ ତାହାର ରେ, ରୂପ ଶୋଭା କି ମନୋହର। ଏ ବୀଣା ଜିଣା ବଚନ ତାର। ବୟସରେ ଅଳ୍ପ ତାହାର ରେ, ରୂପ ଶୋଭା କି ମନୋହର। ସେ ଅମୂଲ୍ୟ ନିଧି ଆର୍ ଗଢ଼ିଛେ କେନ୍ ବିଧି। ଏଡ଼େ ସୁନ୍ଦର କରି ଆର୍ ଗଢ଼ିଛେ କେନ୍ ବିଧିରେ, ଗଢ଼ିଛେ କେନ୍ ବିଧି। ଆଗ ଦେଖିଦେଲେ ମୋର୍ ମନ ନିଅ ଭୁଲାଇ ଗୋ। ଆରେ ଦେଖିଦେଲେ ମୋର୍ ମନ ନିଅ ଭୁଲାଇ। ମୁଇଁ ତ ମରିଯିବି, ମରିଯିବି ଗୋ ଦୂତୀ ମୋହରା ଖାଇ। ଏ ସତ ନାଇଁ ପାଏଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ଆର୍ ନାଇଁ ବଞ୍ଚି ଦାଦା ମୁଇଁ। ହଇ କିଶୟନୀ। ଆଗ କୁଚି କୁଚିରେ କୁଚି ତାହାର ବାଲ। ଏ କାନେ ଶୋଭା ତାକେ ନା ଫୁଲ ଗୋ, ପାଦ ରୁଣୁ ଝୁଣୁ ପାୟଲ। ଏ କୁଚି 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 ତାର ବାଲ। ଏ କାନ ଶୋଭାରେ ତାର କାନ ଫୁଲ ଗୋ, ପାଦ ରୁଣୁ ଝୁଣୁ ପାୟଲ। ଏ ଆଖି ତାର କୋୟଲ ତାର କପାଲେ ସିନ୍ଦୁର। ଆଖି ତାର କୋୟଲ ତାର କପାଲେ ସିନ୍ଦୁର ରେ, କପାଲେ ସିନ୍ଦୁର। ଯା ରେ ଜୀବନ, ଯା ରେ ଜୀବନ, ଯା। ଆଗ କପାଲେ ସିନ୍ଦୁର, ତାର କପାଲେ ସିନ୍ଦୁର ରେ, କପାଲେ ସିନ୍ଦୁର। ଆର୍ ବସି କୁନା ସତରେ ନୀତି ଭାଲଗି ଗୋ। ଆରେ ତାର ଗୁଣ ସୀମାକେ ତ ନୀତି ଭାଲଗି ଗୋ। ମୁଇଁ ମରିଯିବି, ମରିଯିବି ଗୋ ଦୂତୀ ମୋହରା। ଏ ସତ ନାଇଁ ପାଏଲେ ରାଧା ରାଇ ଗୋ, ସତ୍ କହୁଛେଁ ମୁଇଁ। ହେ କିଶୟନୀ। ଆଗୋ, କେତେ ହଉଛେ? ସଜନୀ, ମୋର୍ ମାଇକେ ଦେଖିଲେ ବୋଲେ ମୋର୍ ମନଟା ଠିକ୍ ନାଇଁ ନ ଗୋ ଧନ। ଏ ମା, କେନ୍ତା ଲାଗୁଛେ? କେନ୍ତା ଲାଗୁଛେ ବୋଲଛ? କେନ୍ତା ଲାଗୁଛେ ସଖା, କହିଦିଅ। ଦୂତୀ ଗୋ, ଆଜି ସେଇ ମୋର୍ ଚନ୍ଦ୍ରବଦନୀ, ସେ ମୋର୍ ଗେହ୍ଲେଇ ମାଇ, ସେ ମୋର୍ ସୁନ୍ଦରୀ ମାଇକେ ଦେଖିଲେ ବୋଲେ ମୋର୍ ମନଟା ଠିକ୍ ନାଇଁ ନ, ସେଥିଲାଗି ମୁଇଁ ଡାକିଛେ ମୋର୍ ମାଇକେ ଘାନି ଦେବ ବୋଲିକରି। ହେଥି ଲାଗି ଏତେ କଥାବାର୍ତ୍ତା ବୁଲେଇ ବଙ୍କେଇ କରି। ନାଇଁ, ନାଇଁ, ତମକୁ ତ ଛାଟେ କହେଲେ ତମେ ମୋର୍ କଥା ବୁଝନି। ମୁଇଁ ଯେ କାଁ କଥା କହେବାରେ ପିରା ବୋଲଛେ ଆର୍ କାନ୍ ଟେରିକିରି ଶୁନୁଛେ। ଆଗୋ ବାବୁ, ଓ ବାବୁ। ମୁଇଁ ନାଇଁ ଯାଇପାରେ ପିଲେ। କେନ୍ତା ଯାଇ ନି ପାର? ମୁଇଁ ଏନ୍ତା ଧନ୍ଦା ଛାଡ଼ି ଦେନି ନ। କେଭନୁ ଗୋ? 6 ମାସ ହେଲାନ। 6 ମାସ ହେଇଗଲାନ। ହଁ। ଏ ପିଲା ମାସେ ମାସେ ପିଠା ମଣା ଖୋଇଦେମା। ତାର୍ ମୁହଁକେ ଦେତି ଦୁଇ କୁନ୍ଦା। ନି ହେଲା କଥା, ମୋର୍ କାମ ଧନ୍ଦା ଛାଡ଼ବାର 6 ମାସ ହେଲାନ ବୋଲୁଛେଁ। ଦୂତୀକେ 6 ମାସ ହେଇଗଲାନ କାଁ ହେଲେ। ଦେଖୁଛ ଗୋ, ଦେଖୁଛ, ଏ କାଲ ମୁହାଁ ବାଲା। ଦୂତୀ ଗୋ। ଉଏ, ଉଏ। ହଏ, ହଏ, ମାଇ ବଲବ, ଆର୍ ଏନ୍ତା। କହିପାରୁଛ ନା ଗୋ ମାଷ୍ଟର? ଯେ ଦୂତୀ ଗୋ, ତାହେଲେ ମାଇ ଭଞ୍ଜା ବୋଲଛ। ହଏ, ହଏ। ଆରେ ବିନ ମେଘକା ବର୍ଷି ଯାସି ପାନି ବଡ଼ ଦୂତୀ ନଦୀ, ଆର୍ ଗରିଆର ଉପରେ ବାଜି ଗଲା ଗିନି। ହଉଛେ, ହଉଛେ। ସ୍କୁଲର ଘଣ୍ଟି ସେଟା। ତାର ମା ଠିକ ସମିଆରେ ନ ଦେତା ଠନ ଠନ କରି। ଦୂତୀ ଗୋ, ଆର୍ ବିନ ମେଘକା ବର୍ଷି ଯାସି ପାନି ମୋର ଦୂତୀ ନନି, ଗରିଆର ଉପରେ ବାଜି ଗଲା ଗିନି। ଆର୍ ବିନ ମେଘକା ବର୍ଷି ଯାସି ପାନି ମୋର ଦୂତୀ ନନି, ଗରିଆର ଉପରେ ବାଜି ଗଲା ଗିନି। ଆର୍ ମୋର କଥା ମାନି ଦୂତୀ ଯିବ ରାଧାରପୁର, ବାପ କୀର୍ତ୍ତି ଅଛେ ବୋଲି ନାଇଁ କରବ ପର। ମୋର କଥା ମାନି ଦୂତୀ ଯିବ ରାଧାରପୁର, ବାପ କୀର୍ତ୍ତି ଅଛେ ବୋଲି ନାଇଁ କରବ ପର। ଥଲ କରୁଛେ ଯମୁନା ପାନି ମୋର ଦୂତୀ ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। ଥଲ କରୁଛେ ଯମୁନା ପାନି ମୋର ଦୂତୀ ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। ତମେ ମାଇ ବସ, ଏନ୍ତା କଥା କେନ୍ତା କହୁଛ ବୋଲଛ? ହଏ, ହଏ। ଆରେ ଯୁଗେ ଯୁଗେ ତିରି ପୁରୁଷ ନେଇ ଅବତାର, ଆରେ କେନ୍ତା କରି ଭୁଲି ପାରମି, କର ଘା ବିଚାର, ଦୂତୀ କର ଗୋ ବିଚାର। ଏ ମା। ଆମେ ତ ଯୁଗେ ଯୁଗେ ଅବତାର ନେଇଛୁ, କେନ୍ତା କରି ମୋର ମାଇକେ ବି ଭୁଲି ପାରମି କହ? ନାଇଁ ଭୁଲିବା, ଯେତେ ଜଣ ହେଲେ ବି ଭୁଲି ନାଇଁ ହୁଏ, ହେଲା? ହେବେ କେଁ? ନାଇଁ ହୁଏ। ଆରେ ତ୍ରେତୟାର ବର୍ତ୍ତାଇଥିଲି ହନୁମାନ ବୀର, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ହେଲେ ତ୍ରେତୟା ଯୁଗେ ତୁମେ କାଣା ହେଇଥିଲ? ମୁଇଁ କାଣା ହେଇଥିଲି ଗୋ ବା? ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର। ଆରେ ସେତୁ ବନ୍ଧ ବାନ୍ଧିଥିନା ହେଇ କନିଆ ବର। ହଏ କି ସ୍ୱାମୀ? ସ୍ୱାମୀ ବୋଲି ଆଇଛେ। କାସେ ବୋଲମି? ହଏ, ତୋତେ ଇନକେ ସୁଇଆ ବନି କାଲ ମୁହାକେ। ସ୍ୱାମୀ ବୋଲେ ଆମେ ଦୁହି ଲୋକ ପରା ପତି ପତ୍ନୀ। ମାଝି ମୁଷ। ଅଗୋ ଆର ଭାଇ, ହେଟା ତ୍ରେତୟା ଯୁଗେ ଆମେ ସ୍ତ୍ରୀ ପୁରୁଷ ରୂପେ ଜନ୍ମ ହେଇଥିନା, ମାନେ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ଯେତେବେଲେ ସୀତା ନାଇଁ ଥାଇ, ତେଣୁକରି ସୁବର୍ଣ୍ଣ ସୀତାକେ ବିବାହ ହେଲେ ଆର୍ ଅଶ୍ୱମେଧ ଯଜ୍ଞଟା ଶେଷ କରିଥିଲେ। ଏ ମା। ଦୂତୀ ଗୋ, ସେଇ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ଆଶୀର୍ବାଦ ପ୍ରଦାନ ଦେଇଥିଲେ, ଦ୍ୱାପର ଯୁଗରେ ତୁମେ ଦୂତୀ ରୂପରେ ଜନ୍ମ ନେବ, ପହିଲା କରି ତୁମର ମୋର ଭେଟଘାଟ ହେବା, ଆର୍ ରାଧାକୃଷ୍ଣଙ୍କର ସେବା କରିକିରି ତୁମର ଦିନଟା ଯିବା ବୋଲଛ। ଖାଲି ଖାଲି ସେବା କରିଥିମି ଆର୍ ରନ୍ଧା ବଢ଼ା, ଖର୍ସି ଝଗଡ଼ା ପକା ପକି ଆର୍ କିଛି କିଛି ନାଇଁ। ବାବୁ, ଦୂତୀ ଗୋ, ଆର୍ ତୁମର ବୟସ ନାଇଁ ନ, ଖର୍ସି ଝଗଡ଼ା ପକାବାର ଲାଗି। ସତ୍ କଥା ଯେ ମୁଇଁ ଆମେ ଦୁଇ ଲୋକ ପତି ପତ୍ନୀ ବୋଲି ମୁଇଁ ତ I love you ବୋଲି ଦେଇଥିଲି ନା। I hate you. ଦୂତୀ ଗୋ, ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଆରେ ସେତୁ ବନ୍ଧ ବାନ୍ଧିଥିନା ହେ କନିଆ ବର। ଏ ମା ଗୋ। ଆର୍ ଗୀତେ ଲେଖେ ଭାଗବତ ଜାନି ମୋର ଦୂତୀ ନନି, ଗରିଆର ଉପରେ ବାଜି ଗଲା ଗିନି। ଆରେ ଛଳ କରୁଛ ଯମୁନା ପାନି ମୋର ଦୂତୀ ନନି, ଗରିଆର ଉପରେ ବାଜି ଗଲା ଗିନି। ଦୂତୀ ଗୋ, ଆରେ ପ୍ରେମ ପିରତି ନାଇଁ ମାନା କିଛି ରେ ଫୁଲମତି, କାଁ ଧନୀ କାଁ ଗରିବ ଜାତି। ଆର୍ କେନ୍ତା ସେ ମତେ କହୁଛ ପଇସା? ଆଗୋ ଧକ୍ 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 ଧଡ଼କୁଥିସି ଛାତି ମୋର ପୁଟକି ଦୂତୀ, କାଁ ଦିନ କାଁ ଅନ୍ଧାର ରାତି। ଦେ ଆମର ବାବୁ ମାନେ ପଲାଲେ ଗୋ ବା। ପଲାଲେ, ଦୂତୀ ଗୋ। ଆଗୋ ମୋର ଧନ, ପ୍ରେମ ପିରତି ନାଇଁ ମାନେ କିଛି ରେ ଫୁଲମତି, କାଁ ଧନୀ କାଁ ଗରିବ ଜାତି। ଆରେ ଧକ୍ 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 ଧଡ଼କୁଥିସି ଛାତି ଗୋ ଦୂତୀ, ଗୋ ମୋର ଦୂତୀ, ଆରେ କାଁ ଦିନ କାଁ ଅନ୍ଧାର ରାତି। ସଜନୀ। କଲା କେନୁ ବାପ ଧନ? ଆମେ ତ ଯୁଗେ ଯୁଗେ ଅବତାର ନେଇଛୁ। ତମେ କେନ୍ କଥାକେ ଚିନ୍ତା କରୁଛ, ରାଧାପୁରକେ ନାଇଁ ଯା ବୋଲୁଛ? ଚିନ୍ତା କରବାର କଥା କହୁଛ? ହଁ, ହଁ। ସେ ପୂର୍ବର କଥା ପୂର୍ବେ ଗଲା, ଆସୁରର କଥା ସୁର କର। କେବେ କେବେ କାଁ କାଁ ମାଇ ନେଇଥିଲ, ସେ କଥା ଛାଡ଼ି ଦିଅ। ଯେ ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? କାଁ ହେଲା ଯେ? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିତ, ହଁ, କେନ୍ ଭଲ୍ କଥାଟେ, ଅଇନି କଥାଟେ, ସୁନ୍ଦର କଥାଟେ କହେତ। ନାଇଁ ରେ, ହେ ଟାର୍ଗେଟର ଛୁଆ କୃଷ୍ଣଟେ ଆଇଥିଲା। ଅଇନ ଅଇନ କଥା, ଡୁଲ ଡୁଲ କଥା, ସୁନ୍ଦର ସୁନ୍ଦର କଥା କହୁଛେ ବୋଲତେ, ବନ୍ଧ ଘାଟେ, ନଦ ଘାଟେ, ଚୁଲମୁଡ଼ିଆ କଥା ପକାତେ। ନାଇଁ, ମୋର୍ ମାଇ ଲାଗି ମରିଯିମି, ଉଚକି ହେମି, ବିଷ ଖାଇମି, ମହରା ଖାଇମି। ଇ କୃଷ୍ଣଚନ୍ଦ୍ର ଭଗବାନ ମାନେ ଏନ୍ତା କାମ କରେ, ଇ ନର ମନୁଷ୍ୟ ମାନେ ରାତ ରାତ ଉସିନ୍ଦ୍ରା ରହିକରି ଟାର୍ଗେଟ ନ ଦେଖିକରି କାଣା ଶିକ୍ଷା ଲାଭ ପାଇବେ? ତାକର ସୁରମା ମାନକୁ ଭଲ ପାଇବ ସେ। ତୁଇ କାଲମୁହାଁ ଅଛୁ ବୋଲେ ତୁଇ ମରି ମୁରା ନାଇଁ ଯିବାର କଥା କିରି। ଏତେ ଏତେ ଲୋକ ମରଣ ହଉଛେ କହି କାଲମୁହାଁକେ ମରଣ। ଯେ ସୁରତ, ଇ ଭଗବାନ ଜାନା କଲେ ବୋଲେ ଆମେ ବି ତାନା କରମୁ ବୋଲେ ତ ନାଇଁ ଢୁକେ। କେନ୍ତା ନାଇଁ ଢୁକବା? ଭଗବାନ ହଉଛନ୍ ବିଶ୍ୱକର୍ତ୍ତା। ହଁ, ଆମେ ଗଛ କର୍ତ୍ତା ହେମୁ। ଦେଖୁଛୁ? ଗଛ କରତା ବୋଲୁଛେ। ତୁଇ ଗଛ କରତା ନି ହେବୁ, ତୁଇ ଦନା କରତା ହେବୁ। ଦେଖୁଛୁ, ଦେଖୁଛୁ। ମାଷ୍ଟରକେ ଦେବୁ। ବାବୁ, ଭଗବାନ ନି ଧନୀକେ ଧନ ଦେସନ୍। ତୁମେ ଦେଇପାରବ? କାହିଁ ପାଇବୁ ଗୋ? ଆଜି କାହିଁ ପାଇବୁ କାଣା? ମାହଲିଆ ପାଲା ଠେସବ, ଚାର ପାଞ୍ଚ ପାର, ଛଅ ପାର, ସାତ ପାର। ନଅ ପାର ବି ହେଇଯାଏ। ଆର୍ ତମେ ଦେଇ କେନ୍ତା ନି ପାର? କାଁ କରି ଦେ ତୁ? କେନ୍ତା ସେ କହୁଛେ ଯେ ଭଗବାନ ଏନ୍ତା କଲେ ବୋଲିକିରି ଆମେ ବି ଏନ୍ତା କରମୁ। ହେନ୍ତା ନୁହେଁ ସେ। ଭଗବାନ ଶତ୍ରୁକେ ସଂହାର କରସନ୍, ତମେ କରିପାରବ? ନାଇଁ ଗୋ, ମୁଇଁ ତ ବଢ଼ିଆ ଡରେଇଟା। ଭଗବାନ ନିପୁତ୍ରୀକେ ପୁତ୍ର ଦେସନ୍, ତମେ ଦେଇପାରବ? ହଁ, ଦେଇପାରମି, ହେଟା ପାରମି, ହେଟା କର। ଦେଖୁଛୁ ଗୋ ମାଷ୍ଟର। ନା ବୋଲେ, ପକେଇ ହଉଛେ, ମାଷ୍ଟର। ଯେ ତମେ ବିଶ୍ୱ ବ୍ରହ୍ମାଣ୍ଡ ସାରା ଯାର ଘରନ ପୁତ୍ର ସନ୍ତାନ ନାଇଁ ନ, ତମକୁ ସୁମରଣା କଲେ ତମେ ତାହାକେ ପିଲାଟେ ଦେଇପାରବ? ଏ, ଶଙ୍କୁ ଦେତି ଖାଇତୁ। ମୋର୍ ଲାଗି କାନା ଗୁଟେ କି ଯୁଡ଼େ ଛୁଟା ପରିବା। ତତେ ହେଟା ନି କହେ ଗୋ ମୋର୍ ଚଠେଇ। ହେଲା, ମୁଇଁ ଯେନ୍ଟା କହୁଛେ, ବିଶ୍ୱ ବ୍ରହ୍ମାଣ୍ଡର କଥା କହୁଛେ। ଇତାର ଆଗେ ଆଜି ଗୁପଚୁପ ଟିକେ ଖାଇଦେଲି ଯେ ମତେ ହେନ୍ତା କହୁଛେ ତୁଇ। ଆମେ ଗୁପଚୁପ ଦେଖଲେ ନେ ସମନ ଯେ ହେନ୍ତା ନି ମାମୁ ଗୋ, ଆଗ ନୀଲମଣି ନୀଳ ମାଧଇ ଗୋ, ଇ କଲା କାନ ନୀଳ ମାଧଇ। ପିଲାକେ ଚାବି ଚୁବା ଦେ ଏନ୍ତା ଲାଗେ ଲାଗେ। ଆଗ, କେତେ ହେନ୍ତା କଥା ମାନେ କହୁଛେ? ହେନ୍ତା ନି ମାମୁ ଗୋ। ଆଗ ନୀଲମଣି ନୀଳ ମାଧଇ ଗୋ, ଇ କଲା କାନ ନୀଳ ମାଧଇ। କାଲମୁହାଁ। ତୁଇ କେନ୍ତା ଲୋକ୍ ନେବ? ବୁଢ଼ା ବୁଢ଼ୀ ଲୋକ୍ ବୋଲି ଜାନିଛୁ କି ନି ତୁଇ? ଆର୍ କାଣା ଥିଲି, କାଣା ଦେଖ ତ ମୋର୍ ଆଣ୍ଠୁ ଉଠା ଫାଟା କି। ଯେତେ କୁର୍ରୁ ହାଡ଼କେ ଦେଖ ପହେଲା। ନାଇଁ ମା। ଯେନ୍ ଆଡ଼େ ଜାଣା ହେଇଥିଲେ ହେଇତ, ମୋର୍ ହାର ମାଲି ନାଇଁ ଯୋଉ ଅଛେ ତ ଯାହା ବି ହଉ। ମୋର୍ ଜୀବନକେ ମୋର୍ ଲୋଭ୍ ନାଇଁ ଲାଗେ ଗୋ, ମୋର୍ ଇଟାକେ ବେଶୀ ଲୋଭ୍ ଲାଗ୍ସି। ହେନ୍ତା ନି ମାମୁ ଗୋ, ମତେ ଧୀରେ ଧୀରେ ନେବୁ ଆର୍ ଧୀରେ ଧୀରେ ଆନବୁ। ନାଇଁ, ନାଇଁ, ମୁଇଁ ଟିକେ ଧୀରେ ଧୀରେ ନେଇ ଯା ମୋରଟା। ତୁଇ ବଡ଼େ ପଚୁ। ଯେ ଦୁତି ଗୋ, କାଣା ପଚରଉଛ ପଚର। କାଣା କହେମି ତ? ହଁ, ହଁ। ଆଗ ନୀଲମଣି ନୀଳ ମାଧଇ ଗୋ, କଲା କାନ ନୀଳ ମାଧଇ। ଏ ନୀଲମଣି ନୀଳ ମାଧଇ ଗୋ, କଲା କାନ ନୀଳ ମାଧଇ। ଏ ମୁଇଁ କଥାଟା ପଚାରେ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଲମଣି ନୀଳ ମାଧଇ ଗୋ, କଲା କାନ ନୀଳ ମାଧଇ। ମା ବସି। ମୁଁ ମାମୁଁ, ମାମୁଁ, ମାମୁଁ। ଯେ ସଜନୀ, ତୁମେ କହୁଛ ତୁମର ମାଇକେ ତ ଭଲ ପାଉଛ? ହଁ। ହେଲେ ତୁମେ ମାଇକେ ହେଇକରି କେନ୍ତା କରି ଭଲ ପାଉଛ ବୋଲଛ? ହଏ, ହଏ, ଇଟା ସଂସାର ନୀତି କାଁ ବୋଲୁଛେଁ। ଇ କଥା କହିଦେଲେ ତୁମେ ରାଧାରପୁରକେ ଯିବ? ହଁ, ଇ କଥା କହିଦେଲେ ଯିମି। ପିଲା, ଜୀବନରେ ଏନ୍ତା ପୁଟକି ମାଝିକେ ବିଶ୍ୱାସ ନାଇଁ କରବ। କେନ୍ତା? ହଏ। ଆରେ ପୁଟକି ମାଝିର ଚୁଟକି କଥାରେ ପିଲା ଛାତିରେ ଗୁଟେ ଗୁଟେ ବେଲ୍। ଏନ୍ତା ପୁଟକି ମାଝିକେ ବିଶ୍ୱାସ ନାଇଁ କରବ ଯେ ଜିଇଁଥିବାର ତକ୍ କାଲ। କେନ୍ତା ବୋଲଛା? ବାସି ଭାତେ ମୂଷା ମରା ଦେଇଦେବା ସୋନି। ଦେଖୁଛ ଗୋ, ଦେଖୁଛ। ମୁଇଁ ଏନ୍ତା ପୁଟକି ମାଝି ମାନକୁ ଦେହ କରୁଥିନି। ବିଶ୍ୱାସ। ହଁ, ହଁ। ବାବୁରେ, ଆର୍ ବିଶ୍ୱାସ ନାଇଁ କରବ। ନାଇଁ କରେ। ସଖା, ତେଣୁ କରି ଦୁତି ଘରକେ କହିଦେଲେ ଯିବେ କା, ରାଧାରପୁରକେ ପଚରା। ଆଗୋ, ଯଦି କହିଦେଲେ ଯିବ ଭାଲ। ହଁ, ରାଧା ନିକେ ଯିମି, ଆର୍ ବାଇ ଚାନ୍ସ ନାଇଁ ଯାଇ ପାରଲେ ମୁଇଁ ପିଲା ଠାନେ ରହେମି। ଆଗୋ, 80 ବର୍ଷର ବୁଢ଼ୀକେ ଦେଖ, 22 ବର୍ଷିଆ ପିଲାକେ ଦେଖ। ମତେ ବୋଲେ କାଁ ହେଲା ଯେ ଉଁ କରସି, ଆର୍ ହେତାକେ ବୋଲେ ଆମା, ମାମା, ମାମା, ମାମା। ତମରଟା ଟିକେ ଗଲାନ ଗୋ, ବୟସ। ଡେଟ୍ ବାର ବୋଲଛୁ। ତମର ଡେଟ୍ ବାର ବୋଲେ ଗଲାନ। 2024 ହେଇଗଲା ନା, ଦୁତି ଆର୍ ଖସି ବସଲେ କେନ୍ତା? ନାଇଁ, ଖସବୁ କାଁ ଗୋ ଛୁଆ? ଯେ ବାବୁରେ, ତାହେଲେ ଏଇ କଥା କହିଦେଲେ ତୁମେ ରାଧାରପୁରକେ ଯିବ? ଦୁତିକୁ, ତାହେଲେ କହିଦଉଛେ କାନ ପାରିକି ଶୁଣ। ଆଗ ଏତେ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା, ଆଗ ବୁଝାଇ କହୁଛି ଶୁଣ ଦୁତିକା। ଆଗ ଏତେ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା, ଆଗ ବୁଝାଇ କହୁଛି ଶୁଣ ଦୁତିକା। ଆଗ ରାଧା ଜନ୍ମିଥିଲେ ରାଇ ନାମରେ, ମୁଁ ଜନ୍ମିଥିଲି ଦାମୋଦର ରୂପରେ ଗୋ, ଆମ୍ଭେ ପତି ପତ୍ନୀ ଜାଣୁ। ଆଗ ଯୁଗର ଶେଷରେ ରାଇ କହୁଛନ୍ତି, ଆଗ ଯୁଗର ଶେଷରେ ରାଇ କହୁଛନ୍ତି, ଦାମୋଦର ବଂଶୀଧର ପ୍ରଭୁ ମତେ କୃପା ଛନ୍ଦ କର। ଦାମୋଦର ବଂଶୀଧର ପ୍ରଭୁ ମତେ କୃପା ଛନ୍ଦ କର। ଦୁତି ଗୋ, ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ଯେ ରାଇ, କୃଷ୍ଣଙ୍କର ନାମ ଥିଲା ଯେ ଦାମୋଦର। ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିନୁ। ରାଇ ବୋଇଲେ, ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ, ହେଲେ ମତେ ଗୁଟେ କଥାରେ ତୁମେ ଲୁକେଇଛ ବୋଇଲେ। ହେଲେ ମୁଇଁ କାଣା ବୋଇନି? ଆଗ ଆଚାର୍ଯ୍ୟ ହୋଇଣ ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଛନ୍ଦ କନୁ? ମତେ ଗୁଟେ ଆଶ୍ଚର୍ଯ୍ୟ ଲାଗିଗଲା, ମୋର୍ ନିଜର ସ୍ତ୍ରୀକେ ମୁଇଁ କେନ୍ କଥା ଲୁକେଇଛେଁ ବୋଇନି। ସତ୍ କଥା। ଦୁତି ଗୋ। ଆଶ୍ଚର୍ଯ୍ୟ, ଯେତେବେଳେ ଆଶ୍ଚର୍ଯ୍ୟ ହେଇକିରି ଆମେ, ବୋଲେ ମନଟା ତାର ମାନେ ଗୁଟେ ଆମକୁ ଅବିଶ୍ୱାସ ଲାଗଲା ବେଲତାର ହେଇଗଲା। ଆଗ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଛନ୍ଦ କନୁ? ଆଗ ରାଇ କହିଲେ, ହେ ଚୂଡ଼ା ବୀରତି, କେଉଁ ପ୍ରକାର ନ କହିଲ ଶ୍ରୀପତି ଯେ? ଆହା ମୁଁ କହିଲି ଶୁଣ ସଖୀ। ଆଗ ସ୍ୱାମୀ ସ୍ତ୍ରୀ ମାନ୍ୟର କେବେ ଚୋରା ପ୍ରୀତି ନୁହେଁ। ଆଗ ସ୍ୱାମୀ ସ୍ତ୍ରୀ ମାନ୍ୟର କେବେ ଚୋରା ପ୍ରୀତି ନୁହେଁ। ସଜନୀ ରେ, ତା ଅନୁମାନ ଚୋରା ପ୍ରୀତି। ଦୁତି ଗୋ, ରାଇ ବୋଇଲେ, ପ୍ରଭୁ, ଇ ଚୋରା ପ୍ରୀତି କଥା ମତେ ନାଇଁ କହେଲ ବୋଇଲେ। ସତ୍ କଥା। ମୁଇଁ ବଇନି, ସ୍ୱାମୀ ସ୍ତ୍ରୀ ମାନ୍ୟରେ କେଭେ ଚୋରା ପ୍ରୀତି ନି ହୁଏ। ନାଇଁ ହୁଏ, ନାଇଁ ହୁଏ। ନିଜ ସ୍ୱାମୀ ସ୍ତ୍ରୀ ଯଦି ଘରେ ଅଛ, ତାଙ୍କର ଚୋରା ପ୍ରୀତି ନି ହୁଏ। ଖୁଲମ ଖୁଲା। ଖୁଲମ ଖୁଲା ପ୍ରୀତି। ହଏ, ହଏ। ଚୋରା ପ୍ରୀତି କେନ୍ଟା? କେନ୍ଟା କେ କହେସନ୍? ଅବାଗିଆ ମାନ୍ୟ ଯଦି ହେବା ବୋଇଲେ? ମାନେ ମାନ୍ୟଟା ଟେଢା ହଉଥିବାର କଥା। ଓହୋ। ମୁଇଁ କାଁ କାଜେ ଜାନତି? ସୁରମା, ମାଉସୀ, ହେଁ। କାକି, ହଁ। ନନା, ହଁ। ମାଇ। ମାଇ ମାନକୁ ହେନ୍ତାଟା। କାର ମୁହାଁ? ହେଟା ହେଲା ଚୋରା ପ୍ରୀତି। ଓହୋ। ଅବାଗିଆ ମାନ୍ୟ ହେଲେ ଯା, ମାନ୍ୟ ଅବାଗିଆ ହେଲେ ଯା ଚୋରା ପ୍ରୀତି ହେସି। ଓହୋ, ମଜା। ତ ରାଇ ବୋଇଲେ, ପ୍ରଭୁ, ମତେ ହେନ୍ତା ଚୋରା ପ୍ରୀତି ଖାଏ କରତା ବୋଇଲେ ଭଲ୍ ହେତା ବୋଇଲେ। ଏ ମା ଗୋ! ମୁଇଁ ବନି, ହେଲେ ଇ ଯୁଗେ ଚୋରା ପ୍ରୀତି ନି ହୁଏ। କେନ୍ ଯୁଗେ? ଇଟା ତ ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗ, ତାରପରେ ଆସବା ସତ୍ୟ ଯୁଗ, ସତ୍ୟ ଯୁଗ ପରେ ଆସବା ତ୍ରେତୟା ଯୁଗ, ତାରପରେ ଆସବା ଦ୍ୱାପର ଯୁଗ। ହେଲେ କେନ୍ ଦ୍ୱାପରେ ଆମେ ଚୋରା ପ୍ରୀତି କମା? କେନ୍ ଦ୍ୱାପରେ? ଆଗ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘମାଇ ଭଣୟା। ଶିବା ହଉଥିବା ପରେ ତୁମେ ରାଧା ରୂପରେ ଜନ୍ମ ହେବ, ଆର୍ ମୁଇଁ କୃଷ୍ଣ ରୂପରେ ଜନ୍ମ ହେମି ଭାଇ। ଆମେ ବାବୁରେ, ଇଟା ହେଲା ଶିବା ହଉଥିବା ପର ଯୁଗର କଥା। ହଏ, ହଏ, ହଏ। ହେଲେ ଆମେ ଡଣ୍ଡ ବୋଲୁଛୁ। ସତ୍ କଥା। ଦଣ୍ଡ ହେଲା କେନ୍ଟା ଜାନଛ? କେନ୍ଟା କହେସନ୍ ଦଣ୍ଡ? ଇଥର ଯେନ୍ ଚୈତ୍ର ମାସେ ଯେନ୍ ବାନା ଛତର ବର ଧରିକରି ଯେନ୍ ବାହାରିଛନ୍, ହଏ। ସେଟା ହେଲା ଦଣ୍ଡ। ଓ, କାମନା। ଆରେ ଇଟା ହେଲା ରାଧାକୃଷ୍ଣଙ୍କ ଲୀଳା ଚରିତ୍ର। ଲୀଳା ଚରିତ୍ର। ହେଲେ ଆମେ ଡଣ୍ଡ ବୋଲିକିରି ନାଁ ପାଇଛୁ। ଆହା। ବାବୁରେ, ଏବେ ଏଇ ଚୈତ ମାସେ ଯେନ୍ ବାହାରିଛନ୍। ହଏ, ହଏ। ଆହା କପିଳାସ ଛାଡ଼ି ଯୋଗ ନିଦ୍ରା। ଆହା। ବହି ଦଶ ମୁଦ୍ରା ବା ମନ ବାଞ୍ଛା ପୂର୍ଣ୍ଣ କର। ଦୂତୀ ଗୋ, ଆରେ ତାଳପତ୍ର ଖଳ ଖଳ କାଣା ଦେଖୁଅଛ? ତେର ମୋର ଭୁକୁତାରେ ଉଠା ବାନା ଛତର। ଆଗୋ, ଇଟା ଏଭେ ଯେନ୍ ବାହାରିଛନ୍, ଇଟା ହେଲା ଦଣ୍ଡ। ଆର୍ ଇଟା ଆମେ ରାଧାକୃଷ୍ଣଙ୍କ ଲୀଳା ଚରିତ୍ର କରୁଛୁଁ। ହେଲେ ଶୁଭା ହଉଥିବା ପରେ, ଇଟା ଶୁଭା ହଉଥିବା ପରେ ଦଣ୍ଡ ଲୀଳା ଚରିତ୍ର। ରାଧାକୃଷ୍ଣଙ୍କ ଲୀଳା। ଦୂତୀ ଗୋ, ମୁଇଁ କହେନି, ଆଗ ଶୁଭା ହଉଥିବା ପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘ ମାଇ ଭଣୟା। ଚୂଡ଼ା ପିରତି ହେବ ବର ମୟା। ଆଗ ଏକ ବସି ନ ଜାଣିବେ ମାଇ ଭଣଜା ଗୋ, ଆମେ ପତି ପତ୍ନୀ ଆଣ। ଆରେ ଗୋପର ଲୋକେନ ଜାନଛନ୍ ଯେ ରାଧାକୃଷ୍ଣ ମାଇ ଭଣଜା ବୋଲି କରି, ରାଧାକୃଷ୍ଣ ମାନେ ପତି ପତ୍ନୀ ଗୋ ଦୂତୀ। ଏ ମା, ତୁମେ ଦୁଇ ଲୋକ ପତି ପତ୍ନୀ? ହଁ, ହଁ। ଆର୍ ମୁଇଁ କେନ୍ତା ସେ ହେତି ଲାଗି ଗୁଟେ ନି ହେଲା, କାର ମାଇକେ କିଏ ଗୁଟେ ଭଲ ପାଏସି? ଯେ ମୋର୍ ମାଇ ଲାଗି ମୁଇଁ ପାଗଲ ହେଇଯିମି ବୋଲତି। ସତ୍ କଥା। ଦୂତୀ ଗୋ। ଆଗ ଏକ ବସି ନ ଜାଣିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଆଣ। ଆଗ ବିଧାତା ଲେଖନ କେ କରିବ ଆନ। ସତ୍ କଥା। ଆଗ ବିଧାତା ଲେଖନ କେ କରିବ ଆନ। ଆ ଲେଖେ ଅଧମ ବିପିନ ପ୍ରାଣ ଧନ, ରାଧା ଠାରେ ମୋର ମନ ଗୋ। ଏ ଚମ୍ପା ଫୁଲ କ୍ୟା ବରନା, କ୍ୟା ବରନା ରେ, କ୍ୟା ବରନା। ଚମ୍ପା ଫୁଲ କ୍ୟା ବରନା, କ୍ୟା ବରନା ରେ, କ୍ୟା ବରନା। ଏ ତୁମେ ଯାଅ ଘରେ ମୋର ଚନ୍ଦ୍ରବଦନା। ଏ ତୁମେ ଆନି ଦେବ ଜଗ, ଏ ମୋର ନବନ ବୀଣା ରେ। କିଆ ଫୁଲ ଚମ୍ପା ବରନା ଗୋ, କିଆ ଫୁଲ ଚମ୍ପା ବରନା। ଦୂତୀ ଗୋ, ଆଗୋ ଅଳପ ହସିରି ମୋର ମାଇ, ଦେଖିଦେଲେ ନାଇଁ ପାର ସହି ଗୋ, ଦେଖିଦେଲେ ନାଇଁ ପାର ସହି। ଅଳପ ହସି ମୋର ମାଇ, ଦେଖିଦେଲେ ନାଇଁ ପାର ସହି ଗୋ, ଦେଖିଦେଲେ ନାଇଁ ପାର ସହି। ଏ ତାର ବିନା ଲାଗୁଛେ ଗା କା ବନା ବନା ଗୋ। ଏ ତାର ବିନା ଲାଗୁଛେ ଗା କା ବନା ବନା ରେ। ଏ ଚମ୍ପା ଫୁଲ କିଆ ବରନା ଗୋ, ଚମ୍ପା ଫୁଲ କିଆ ବରନା। ହେ କି ସଜନୀ? ହେ କି କଲାକାନୁ ବା? ଆମେ ତ ଯୁଗେ ଯୁଗେ ଅବତାର ନେଇଛୁଁ। ହଁ। ମୁଇଁ ତ ତମେ ଯେନ୍ଟା ପଚାରିଥିଲ, ହେଟା କହିଦେନି। କହିଦେଲ। ତମେ ଘାଏ ଯ, ମୋର୍ ମାଇକେ ଘାଏ ଆନି ଦେବ ଯ ତ। ଆଗୋ ବାବୁ, ଓ ବା। ସେ କେବେ କେବେ କାଁ କାଁ ମାନେଇଥିଲ ସେ କଥା ଛାଡ଼। ହଁ, ହଁ। ଏ ତ ପହଲା ତାର୍ ଘରକେ ଯିମି ବେଲେ ତାର୍ ସ୍ୱାମୀ, ତାର୍ ଘର, ତାର୍ ଘର ସଂସାର ବୋଲି କଥାଟେ ଥିବେ। ହଁ। ମୁଇଁ କାଁ ବୋଲି ଟୁଣି ଫିଟେଇକିରି କହେମି, ମତେ ଚିଠି ଗୁଟେ ଲେଖିକିରି ଦେଇ ପାରବ? ଚିଠି? ନେଇକିରି ଧରେଇ ଦେମି, ଧରା ନାଇଁ ପଡ଼ା ବୋଲଛେ। ନାଇଁ, ଦୂତୀ ବୁଢ଼ା ବୁଢ଼ୀ ହେଲେ ବି ବଢ଼ିଆ ଜ୍ଞାନ ଅଛେ ପିଲା। ଏ ମା ଗୋ, ହଁ, ଲାଗି ତ ଏନ୍ତା ଧନ୍ଦା କରୁଛୁ। ହାୟ ଗୋ। ଟିକେ ଶିଖିଯିବୁ, ବେଲବୁଡ଼ାକେ ବେଲବୁଡ଼ା। ବୁଢ଼ାକେ ଜ୍ଞାନ ଦେବା। ବାବୁରେ, ତାର ଦୁଧିକେ ଚିଠିଟେ ଦେଇ ଦଉନି କି? ଧର, ଏଇଟା ମୋର ମାଇକେ କଲେ କଲେ ଧରେଇ ଦେବ। ଇଏ ମା, ଦେଖ ଗୋ, ଦେଖ, ତମେ ମାନେ ବି ଦେଖ, ଆଗୋ ନାତି ବି ଦେଖିଥା। ମେଲା କାଗଜ ଗୁଟେକେ ଧରିଛି, ଏଟା କାଁ ବୋଲି ଜାନବା ହେ ଗୋ? ଆଗୋ କାଇଛେ କାଣା ଲେଖିଛ? ସେଥର ଚିଠିଟେ ଦେନି ଯେ ପକେଇଦେଲ। ଗୋପପୁର ଲୋକ ପାଇଗଲେ ଯେ କେତେ କଥା କହିଲେ। ମତେ ବି ସକଲେ ହେ। ହେଥିର୍ ଲାଗି ଏଥର ମୁଇଁ ମାୟା ବିଦ୍ୟାରେ ଲେଖିଛେ। ଇଟା କିଛି ଦିଶେନି, କେନେ ପକେଇଦେଲ ବି ପଡ଼ିଛେ ମେଲା କାଗଜ ବୋଲେ ବି। ହେଲା, ଇଥର ଭିତରେ କେତେ କଥା ପ୍ରକୃତି ଅଛେ ଜାଣିଛ? ଏଡ଼କି ଟିକେ ଅଛୁ, ମନେ ଖୁବ୍ ବୁଦ୍ଧି ଅଛେ ଗୋ। ମୁଇଁ କେନ୍ତା ବୁଦ୍ଧି ବାଲା ତମେ ନି ସୋର୍ ପାଗୋ। ଆର୍ ଇ ପଟା ଇଟା କାଁ ସେ ଲେଖଲୁ? ଏ ଦେ, ଇଟା ଦୁଇ ଅକ୍ଷର ଯେନ୍। ଇଟା ତ? ହଁ। ଦେଖ ସଜନୀ, ଲେଖା ହେଇଛେ, ଇଟା ମୋର୍ ମାଇକେ କହେବ। କାଁ ବୋଲି? ଖାଇକରି ଉଠିଲେ ପିଲାକେ ବିଲକୁଲ ଭୋକ୍ ନି ଲାଗବାର ବଲବ। ହଁ, ହଁ। ଆର୍ ଶୋଇକରି ଉଠିଲେ ବିଲକୁଲ ଆର୍ ଝୁମରା ନି ଲାଗବାର ଲେଖା ହେଇଛେ। ଏ, କେତେ ରସ ଢାଲି ଦେଲେ ଯେ। କେନକା ଝୁମରା ଲାଗତା କୋନ ନାଇଁ ତାକେ? ଇତାର ଜୀବନ ତ ହାଇ ପଇସା, ହାଇ ପଇସା, ହାଇ ପଇସା ହେଇଯାଉଛେ। ଏତେ ଏତେ ଧନ ସମ୍ପତ୍ତି କଲାନ, ଏତେ ଏତେ ଜମି ବାଡ଼ି ଘିନଲାନ। ଏ ଦେ ଇଥର 6 ମାସ, 8 ମାସ ହଉଛେ, ସୋନପୁରେ ନଅ ବଖରା ଘର ବନେଇକରି ଭଡ଼ା ଲଗେଇଛେ। ଆଁ? ତଥାପି ବି ନାଇଁ ଅଟୁଛେ, ରାତି ସାରା ଡଣ ନାଚବାର ଲାଗି ମରୁଛେ, ଇତାକେ କାଣାକେ ଝୁମରା ଲାଗବା? ଏକ୍ଚୁଆଲି ରାତ ତୋତେ କେତେ ହଜାର ଟଙ୍କା ହେଲେ ଅଟବା, ସତ୍ କହ। ଆମର ଆଡୁ 100, 100, 200, 200 କମେଇ ଦେମୁ। ହୟ ଗୋ, ତମେ କମାଲା ମା ଦିଶୁଛ। ଯେ ସଜନୀ, ଛବିଳ ମଧୁ ବର୍ଣ୍ଣ ବୋଧେ କବି ଏକ ପ୍ରମାଣ ଦେଇଛନ୍। କର୍ତ୍ତବ୍ୟ ପାଳନ ଯଶ ଧନ ଲୋଭେ ଦୁନିଆରେ କର୍ମ ବୀର, ଭାଗ୍ୟକୁ ଆଦରି କାପୁରୁଷ ସିନା ଦୁଃଖ ଲଭେ ବାରମ୍ବାର। ବୋଇଲେ? ମୋର ଭାଗ୍ୟ ଅଛେ ବୋଲବାର ଘରେ ତୁମ ପରି ବଇଥିବ ଯେ, ତମର ଭାଗ୍ୟ ତମକୁ ନେଇ ଦେବା କେଁ? ନାଇଁ, ନାଇଁ, ଦିଏ ଯେ କେନେ ବେଲା ତୁଇ ଦିନ ଡ୍ୟୁଟି କରତ ଆର୍ ରାତିରେ ଘରେ ଶୁଇ। ଆଁ? ଆମେ ଦିନ ଡ୍ୟୁଟି ବାଲା ନି ହେ ଗୋ। କାଁ ଡ୍ୟୁଟି ବାଲା ତୁମେ? ଆମେ ଟିକେ ଚନ୍ଦ୍ରବଂଶୀ ଆଡ଼େ କି ନାଇଁ। ଖରାର ତେଜ ନାଇଁ ପାଇପାର। ଖରା। ଆମେ ନାଇଟ୍ ଡ୍ୟୁଟି ବାଲା, 6ରୁ 6 ଗୁଟେ ଘଣ୍ଟା। ହେତି ଲାଗି ଫୁଲ ଫୁଲିଆ ଦିଶୁଛେ ପିଲା ଛାତଲେ ଥାଇକି। ଯେ ଦୁତି ଗୋ, ତାହେଲେ ତୁମେ ଯ, ଆରୁ ଗୁଟେ କାମ କର। କାଣା? ନି ବୋଇଲେ ବି ଟିକେ ଭୁର୍ ତେର୍ ସୁଲତା ଟିକେ କହେବ। ଏଇ ଦେମି ଗୋ, କେନ୍ତା ହାସିଛେ। ଯ। କାଁ ବୋଲବେ ଲୁ? ଯେ ମୁଇଁ ଜାଣବାରେ ତମେ ଦେଇ ପାରବ। ଇ ଗୁଟେ କଥା ଯଦି କହିଥିତ ବେଲେ, ହାରାହୁରି ଛୁଟି ଘର ହେନ୍ତେ ତକ୍ ପଲାତ ନ, ଛୁଟି ଘର ପଲାତ। ହୟ, ହୟ। ଯେ ଆନିଦେବ ତ? ହଁ। ମୁଇଁ ଜାଣା ଲେଖିକି ଦେମି। ତମେ ଜାଣା ଲେଖିକିରି ଦିଅ। ତମକୁ ନି ଦେମି ଆର୍ କାହାକେ ଦେମି ଗୋ, ମୋର ଇଆଡ଼େ କାମଟେ କରୁଛ। ହେ ନାରାୟଣ। ଏ କର୍ମ, ତୁମର ଦେଶୀ ଆର୍ ଫୋନ କରିକିରି ମାଗସି। ଆଗ ସେଟା ଟିକେ ପଠେଇ ନାଇଁ ଦେଇଛି ତ ବଲସି। ବଲସି। ଆଗ ବାଦଲର ବାପା। ଆଗ ବାଦଲର ମା। ଦିଅ ତ ମୋର ଲେଖଲାଟା। ଆଗ ମତେ ହେତାସ। ବିହା ହେଲା ନା? ନାଇଁ, ତୋର ବାଦଲର। ତିନି ତ ହେଲେ। କାଲ ମୁଇଁ ତ କଥା ହଉଛେଁ। ଯେ ଦିଅ। ଆଦେ ଧର। ଇଟା ଜାଣା ଜାଣା ଲେଖା ହେଇଛି, ତାଣା ତାଣା ଆନିଦେବ। ଏଡ଼କି ଲିସ୍। ଏଡ଼କି ରାଧା କେନ୍ତା କରି ନାଇଁ ବଏଲୁ, ତୁଇ ତ ଅଛୁ ଚୁଟିଆ ଏଡ଼କିଟେ। ଆନ୍ ଦେଖା କଟି ହେଇ ଦେଖମା। ଚୁଟିଆ ବସି ତୋର ଆଁଖ୍ କାନ୍ ଅନ୍ଧାର ହେଇଯିବା, ନି ଜାନବା। ଆର୍ କାଁ ସେ? ମତେ ତ ଫୁଟକଲ ଛତି, ଫୁଟକଲ ଛତି। ଆର୍ କାଣା ସେ ବନେ, ବନେ ଡେଙ୍ଗ ଅଛ କା? ତମେ ଭାଙ୍ଗଡୁବି ଏଡ଼କି ଅଛ। ହୟ ଗୋ, ହେନ୍ତା ହେସି ଆସ। ମୋର ଧନ ପରେ, ହସଲେ ନ, ମୋର ସୁନା ପରେ, ମୋର କୁନିମୁନି ପରେ, ତମକୁ ସିଗନ ଗୁଟେ ଡବ୍ବା ଦେମି, ହେଲା? ମେଡିସିନ ଗୋ। ଆଚାର କରିକି ଖାଇବ। ଯେ ଠିକ କଥା। ଏତେ ଗୁଲଗୁଲା ସୁଲସୁଲା କିଛି କଥା ନାଇଁ ଯେ। କେନେ ଥିବ? ତମକୁ କେନକେ ସୁବିଧା ହେବା କହ ତ? ସୁବିଧା ବଏଲେ ଘରେ ଥିବ, ଘରକେ ନାଇଁ ଦେବି। ଘରକେ ନାଇଁ, ମୁଇଁ ତ ହେଲେ ଗାଁ ଢିଲିମି ଆର୍ ଗାଁ ଚୋରେ ପଲାମି। ହେନ୍ତା କା? ହଁ, ହଁ। ଯେ କେନେ ଥିବ ସେ? ଏ ତୁମେ ନାଇଁ ଗଲେ ନାଇଁ ଚଲେ। ହଏ ଗୋ, ମୁଇଁ ତ ଯାଉଅଛେ କଲେ କଲେ। ଏ ତୁମେ ନାଇଁ ଗଲେ ନାଇଁ ଚଲେ ଗୋ ଦୁତିକା। ମୁଇଁ ତ ବସିଥିମି ଯମୁନା କୂଲେ। ମୁଇଁ କେନ୍ କୂଲକେ ଢୁଳେଇ ହେଇଯିବି? ଆରେ ହେ ଯମୁନା କୂଲେ ଯଦି ମତେ ନି ପାଏବ, ହଁ। ମୁଇଁ ତ ବସିଥିମି କଦମ ତଲେ। କଦମ ତଲେ। ଆର୍ ବାଚ୍ଚା ଯଦି କଦମ ତଲେ ନି ଭେଟଲ ଦୁତି ମତେ, ହଁ। କଦମ ଗଛ ଟିପିକେ ନି ହାକବ। ଟିପିକେ ଦେଖବ, ଟିପିକେ। ଆଇଛେ ଲାଇଟ୍ ଟେ ଜଲ। ହେ, ଟିପିକେ ଦେଖବ, ଟିପି। ଏହେଦେ ନାଇଁ, ତମେ ଯେତେବେଲେ ଆଇଲା ବେଲକେ ଦେଖବ। ଚଢ଼ି ଯାଇଥିସି ଆର୍ ତୁମ ପରି ବଇଥିସି। ଖସରି ଖୁସରା ପଡଲୁ ବଏଲେ ଯେ କେନ୍ତା ହେବୁ? ମୁଇଁ? ହଏ। ମୁଇଁ ନି ଖସରେ ଗୋ, ମୁଇଁ ପତରେ ପତରେ ଯିବାର ଲୋକ୍। ଏ ତୁମେ ନାଇଁ ଗଲେ ନାଇଁ ଚଲେ, ତୁମେ ନାଇଁ ଗଲେ ନାଇଁ ଚଲେ ଗୋ ଦୁତିକା। ମୁଇଁ ତ ବସିଥିମି ଯମୁନା କୂଲେ, ଦୁତି ଗୋ ମୋର୍ ମାଇ କେନ୍ ବଲାରେ ଗେଲେ, ମୋର୍ ଧନ ରେ, ମୋର୍ ସୁନା ଗୋ, ମୋର୍ ଫୁଟକି ଗୋ, ମୋର୍ ଫୁଟକି ଗୋ, ମତେ ନାଇଁ ଠେକବ ରାତିର୍ ବେଲେ। ଦେ ଗଲା ବିଚରା। ହେଲେ ଏନ୍ତା ଟିକେ କରିଦେନି, ଏଡ଼କି ଛୁତନା କରା ଗୋଟେ ଟିକେଟ ଟା କାମ ଅଛି। ମାଗୋ, ଦେଖ। ଅଛୁ ଲୋ ମା, ପର ପାଞ୍ଚ ଛେରା। କାଁ ବୋଲୁଛୁ? ପବ୍ଲିକ ଡରୁଛୁ? ନାଇଁ ଠକା ଗୋ ବା, କେତେ ଆରେ ଗୋରୁ କେତେ ରେ? ହଏ, ମୁଇଁ ତ ଆନିଦେମି ବୋଲୁଛେ, ହେଁ, ତା କଣ ଦେଖୁଛୁ ରେ ଆଉ? କାଁ ବୋଲଛୁ? ଦେଖୁଛୁ? ଆନିଦେମି। କେନ୍ତା ହଉ ତୁ ଭୁକା ସୁନା ଶୁଇଲା ମି ତା ନାଇଁ ହେବୁ। ହଁ। ପଲାଲା ଗାଜିବ ହାତ। ହଁ, ଗଲା, ଗଲା। ପରେ କାଲମୁହା। ଆଗୋ, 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 ଆଗୋ। ଇଥର ପିଲାକେ 11ଟା ସିଲିନ୍ ଲାଗିଥିଲା ବୋଲ। 27ଟା ସିଲିନ୍ ଲାଗିଥିଲା, ତୋର ସର ମସଲାର ଅଧରେ ଡୋନା ଦେଇଛେ, ପଇସା ଲାଗି ବୋଲମି, ହେଲା? ତୋର ମା ଉଆ ଉଇଲୁଲା ଖାଇଥିଲେ କା? ନାଇଁ, ନାଇଁ, ଲେସୁନ ଖାଇଥିଲା। ଆଗୋ, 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 ଆଗୋ। ଶୁଣ ତ, କହେବ ଗୋ ମୋର୍ ଦୁଃଖର କଥା ଟିକେ। କାଣା ଦୁଃଖ ହେଲା? କାଣା ଦୁଃଖ ତ ମୋର୍ ଗୁଡ଼ା ହାତ ଯୋଉଛେ, ଲଗଡ଼ି ଦେବ ତ ବୋଲଛେ। ଦେଖୁଛ ଗୋ, ଦେଖୁଛ? ଏତେ ଏତେ ବରଷ ମୁଇଁ ଖଟିନି ନ, ମୋର୍ ଖଏତାକେ ମୁଇଁ କେବେ ତେଲ୍ ହାତେ ନାଇଁ ଦେବାର୍। ଆର୍ ହେ ବୋଲୁଛେ କି ମୋର୍ ଗୁଡ଼ା ହାତ ରଗଡ଼ି ଦେବୁ ଆ। ନାଇଁ, ନାଇଁ, ତୋତେ ଗୁଡ଼ା ହାତ ରଗଡ଼େ କଲା ଗୋ। ମତେ କାଏଁ ବୋଇଲା ଗୋ? ଆକ୍ଚୁଆଲି, ଦୁଇଟା ମା ହେଲେ କି ନାଇଁ, ମରି ହେସନ୍ ବୋଲେ ମୁଇଁ ବି ଜାନି। ଆର୍ ସତ୍କେ ସଦନି ସୁବାର୍ ଟିକେ ଗୋ। ନାଇଁ ସୁବାର୍। ଆର୍ ହେତି ଲାଗି ବୋଲି ମୋର୍ ମୁହଁ ସେନେ କେତେ ଗାଳିଲା। ନାଇଁ, ନାଇଁ, ହେନ୍ତା ନାଇଁ ବୋଲି। କାଁ ବୋଇଲା? ପିଲା କହେଲା, ମୋର୍ ଦୁଃଖର୍ କଥା ଟିକେ କହିଦେବ ଯା। ଏ, ଦୁଃଖର୍ ବିଷୟ? ହଁ। ହେନ୍ତା ହେଲେ ଆ, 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 ଆ। କାଲ ମୁହାଁ କାହିଁ? ମୋର୍ ସାଙ୍ଗେ କା ଯିମା ଚାଲ୍ ମୋର୍ ମକର ଘରକେ, ତୋତେ କକର ଗୁଡ଼ା ଦୁ ମଗେଇ ଦେମି। ନାଇଁ, ନାଇଁ, କକର ନି ଖାବାର୍ ନ, ଯେନ୍ ଦିନ ମାଷ୍ଟର ବାଲ ପାତଲା ହେଦିନ ମୁଇଁ ଛାଡ଼ି ଦେମି। ଏ ମା, କକର ଖାଇଲେ ହେନ୍ତା? ହଁ, ହଁ, ହଁ। ହେନ୍ତା ନି ମାମୁ ଗୋ, ଆଗୋ କେନ୍ତା କରି ଯିମି ରାଧାରପୁର, ଆଗୋ କେନ୍ତା କରି ଯିମି ରାଧାରପୁର, ହଏ ଗୋ ମାମୁ ମୋର, ଗୋ ମାମୁ ମୋର। ଆଗୋ ଉଠେଇ ଦିଅ, ଗଲା ବେଲକେ ହେଲେ ଘା ଦେଖ। ଲୁକି ଲୁକି ଯିବୁ, ଲୁକି ଲୁକି। ମୁଇଁ ତ ଲୁକବାକୁ ପଚରାଉଛେଁ। କେ ରାସ୍ତାଟେ ବାଡ଼ିରେ କିଛି ଦେଖେ ନାଇଁ, ଆର୍ ମନ ମନେ ହଉଥିସି। କଲେ କଲେ ଯା, କଲେ କଲେ ଯା, ହେତାକୁ ପଚରା ମୁଇଁ ଯାଉଛେଁ। ନାଇଁ ଗୋ, ମୁଇଁ ଏ ଦେଖୁଛୁ କେଡ଼େ ମୋବାଇଲ ଧରିଛେଁ, ମୋବାଇଲ ମାରିଦେମି ଆର୍ ଦେଖିକିରି ଯିମି। ମୋବାଇଲ। ଲୋକେସନ ମାରମି ଆର୍ ଯିମି। ଆଜିକାଲି କାହାକେ ପଚରାବୁ? ମାମୁ ଗାଁ, ଆଗୋ କେନ୍ତା କରି ଯିମି ରାଧାରପୁର? ହେଲେ କାଁଥି ଲାଗି ଡରୁଛେ ଜାନିଛୁ? କାଁକେ ଡରୁଛୁ? ଇ ଏରିଆରେ ପୁରା ଖାଲି ଭାଲୁ ହେଇଛନ୍ ଧରିକିରି। ମାଗୋ ଦେଖୁଛୁ, ଦେଖୁଛୁ, ଏ ରାପିଲା ବଲବୁ। ଉଠ, କୁନ୍ଦା କୁନ୍ଦି ବାଜବା। କେରେ ହୋ? କେରେ ହେଲା କାଁ? ହେନ୍ତା ନି ମାମୁ ଗାଁ, ଆଗୋ କେନ୍ତା କରି ଯିମି ରାଧାରପୁର? କେନ୍ତା କରି ଯିମି ରାଧାରପୁର? ହେ ଗୋ ମାମୁ ମୋର, ଗୋ ମାମୁ ମୋର। ଲାଗୁଅଛେ ମତେ ଡର ଡର। ଲାଗୁଅଛେ ମତେ ଡର ଡର। ହେ ଗୋ ମାମୁ ମୋର, ଗୋ ମାମୁ ମୋର। ମାମୁ ଗାଁ, ଆଗୋ ଗପେ ଜାନିଛନ୍ ଦୁତିକେ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଗପେ ଜାନିଛନ୍ ଦୁତିକେ ଗୋ, କାଁ ବୋଲି କହେମି ସତେ ମୁଇଁ, କାଁ ବୋଲି କହେମି ସତେ। ଇଜ୍ଜତ ମହତ ପଲେଇ ଯିବା ମୋର, ଇଜ୍ଜତ ମହତ ପଲେଇ ଯିବା ମୋର। ହଏ ଗୋ ମାମୁ ମୋର, ଗୋ ମାମୁ ମୋର। ମାମୁ, ହେତି ଲାଗି କଥାରେ କହେସନ୍, ଯାର୍ ବୁଆ ଯେନ୍ତା, ତାର୍ ପୁ ବି ହଉଛେ ହେନ୍ତା। ହେ କୃଷ୍ଣଚନ୍ଦ୍ର ଭଗବାନ ତ ତାର୍ ବୁଆ ମାର୍ ଇଜ୍ଜତ ମହତ ନାଇଁ ଗୋ। କଥା କହୁଛୁ। ଆରେ ପିଲା କାଁ ଜାନବା ମାଇନ୍ ଧାଇନ୍? ଆର୍ କାହିଁ ଜାନବା, ହେ ଭିତରେ ମାଇ ମାନଙ୍କୁ ରଖି ବସିଛେ। ହେତି ଲାଗି କହୁଛେ ମାମୁ ଗାଁ, ଆଗୋ ରାଧା ମାଇ ଅଟେ ତାର, ସେ ମର୍ମ କର ମା, ସେ ମର୍ମ କର। ଇ ରାଧା ମାଇ ଅଟେ ତାର ଗୋ, ସେ ମର୍ମ କର ମା, ସେ ମର୍ମ କର। ଉଗ୍ରସେନ କରେ ବିଚାର। ଆଗୋ ତେହୁଁ ଦୁତିକେ ସଜେଇ।